ବାହାରକେ ତ ବ୍ଲୁ କଲର। ବାଧ୍ୟ, ବାଧ୍ୟ ବସ। କାମ କର। ଦେଖି ପାରୁଛ? ତ ଗାଇସ୍, ଏବେ ଉପରକେ ଯିମା। ଏ କାଣା ଏଇଟା ସାଉଣ୍ଡ ବଡ଼ ହୋ। ଏଇଟା ଗୀତ ଏଇଟା କରୁଛନ୍। ଏଇ ଭେରି ରେ ଭେରି। ଚଲ, ଚଲ। ମୋର୍ ଦିଅର୍ ମାନେ ଖାଲି ପୁସ୍କି ହେଇକରି ବସିଛନ୍ ନ, ଆର୍ କାଣା? ତାପରେ ଭିଡିଓ କରି ବସିଛନ୍ ନ। ଯିମା ଏବେ ହଲ୍ଦିରେ ଡ୍ୟାନ୍ସ କରି। ଆମକେ ହଲ୍ଦି ଡ୍ରେସ୍ ନି ଦେବାର୍। ହଁ, ଯେ ଆମେ ନାଇଁ ଯିବୁ। କାଇଁ ଡ୍ରେସ୍ ନାଇଁ ଦେଲେ ଡ୍ୟାନ୍ସ ନାଇଁ କର। ଆମେ ନି କର, ଡ୍ରେସ୍ ଦେଲେ ଯେ। ଏ ତ ବିନା ବୁଟ୍‌ରେ ଡ୍ୟାନ୍ସ କରି। ଲାଗୋ, ଲାଗୋ, ଲାଗୋ। ରେ ତ। ବାଜିଲା। ହେଇଗଲା। ହଁ। କିଛି କଥା ନାଇଁ। ଭଲ୍ କରି। ବସ। ଆର୍ ଆରେ। ମୁହଁ ଧୋଇକରି ଆରଗା, ମୁହଁ ଧୋଇକରି ଆରଗା, ମୁହଁ ଧୋଇକରି ଆରଗା। ଇଆଡ଼େ ଦେଖିକି ର, ଫଟୋ ଭଲ ଆଇବା ନୁ, ଭିଡିଓ କରି। ମୋର ବହିନୀ ଯାଉନ୍ତି। ସାମ୍ପୁ ଲଗେଇ ଦଉଛେ ବୋ। ଲଗେଇ, ଲଗେଇ। ଏ, ସାଟେ ଲାଗ, ସାଟେ ଲାଗ ତୋର। ହେଲା ଯେ। କିଛି ଛଡ଼ା ଦେ ନାଇଁ। ଫର୍ଦିକେ ଚଳି ଯା ନା। ଛାଡ଼ିଦିଅ, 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 ପଳୁ। ଆଇବ। ଛାଡ଼ି ଦେଇଛି ତ ହେନୁ। ଜିରୋ କରି ଛବି ଦିଶବେ। କେନ ବୁଢ଼ୀ କାନ୍ଦୁଛି? ତ ଯେନ୍ତା ହେଲା ଦେଖିପାରୁଥିବ। ହଁ। ଆଉ ମେକଅପ୍ ଆର୍ଟିଷ୍ଟ। 0.5ରେ ଘିଚ। ଛୋଟ ଦିଶବା ପୁରା। ଘିଚବ, ଜୁମ୍ ବି କରିଲେ ଭଲ୍ ଦିଶବା। ହେମରାଜ ଆଇତେ ବେଲେ କେନ୍ତା ରଣମି ଦେଖ। ଖାଲି ସେ ହେମରାଜ ବୋଲେ କି? ପର୍ଦାରେ ମୋର୍ ବବାର ପିଲା। ଗାଇସ୍, ଦେଖି ପାରୁଥିବ, ଏଇଟା ବର ପିଲାକେ ସଜା ହଉଛେ। ଦୁଲ୍ହା ରାଜା ଦୁଲନକେ ଦେଖବା ଲାଗି ପୁରା ଦିୱାନା ହେଇଯାଉଛେ। ହେ ଗୀତ ଟିକେ ଡରମା କେଁ? ହେଙ୍ଗି ଗଲେ। ଦେଖଲା ତ ଦେଖି ଦେସନ୍ ବଲ। ଇଠି ଡରମା ଲାଗେ ବୋଲେ ସେ କହିଦେବେ। ଇ ଛୋ ପଡି ଯା ବୋଲି ତାକେ। ଟିକେ ଜଷ୍ଟ ହଉଛେ ଯେ କେତେ।